ଚାଷୀ ଭାଇମାନକୁ ମୋର୍ ନମସ୍କାର। ଆଜ୍ଞାମାନେ, ଯଦି ଆପଣମାନେ ଖରାଟିଆ ବା ଡାଲୁଆ ଧାନ୍ କରିଛନ୍ ବେଲେ ଆପଣଙ୍କର୍ ଲାଗି ଇ ଭିଡିଓଟା କେତନି କେତେ ଦରକାରୀ ଏ। କେଁ ହେଲା ଯେ ବେଲେ ଦେଖୁନ୍, ଆପଣଙ୍କୁ ଇ ଭିଡିଓରେ ଆମେ ଚାଏର୍ ପାଞ୍ଚଟା ଏନ୍ତା ଜିନିଷ୍ ବତେଇଛୁଁ, ଯେନ୍ଟା କି ଡାଲୁଆ ଧାନ୍ରେ ପ୍ରୟୋଗ କରବାରଟା ଆଉ ତାର୍ ଉପରେ ଧ୍ୟାନ୍ ଦେବାରଟା କେତନି କେତେ ଦରକାରୀ ଏ, ଯେନ୍ଟା କି ଆମେ ଇ ଭିଡିଓରେ ଆପଣଙ୍କୁ ବତେଇଛୁଁ। ତ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯଦି ଆମର୍ ଚ୍ୟାନେଲ୍ରେ ଆପଣ ନୂଆ ଅଛନ୍ ତ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିନେବେ, ଯେନ୍ଥିର୍ ଲାଗି କି ଆପଣଙ୍କୁ ଇ ଚାଷ ସମ୍ବନ୍ଧୀୟ ଭିଡିଓମାନେ ନୂଆ ନୂଆଟା ସବୁଦିନ ମିଲୁଥିବା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞା ଦେଖୁନ୍, ଆମେ ଯେତେବେଲେ ଡାଲୁଆ ଧାନ୍ଟା କରୁଛୁଁ ଆଉ ଆମର୍ ପହ୍ଲାକେ 22-25 ଦିନ ହେଇଯାଉଛେ, ତ ଆମେ ସେ ପହ୍ଲାକେ ମେନ୍ ଫିଲ୍ଡକେ ନେବାର୍କେ ପୁରା ଚେଷ୍ଟା କର୍ମା, ଯେନ୍ଟା କି ଜଗେଇ ନେଲେ ଯାକ ଭଲ୍ ହେବା। 22-25 ଦିନେ, ଯଦି ବେଶୀ ଦିନ ହେଇଯାଉଛେ ବେଲେ ଭଲ୍ ନାଇଁ ହୁଏ। ଯେନ୍ ଦିନୁ ଆମେ ଧାନ୍ ପହ୍ଲାକେ ଜଗାମା, ସେହି ଦିନୁ ଯେନ୍ ଦିନ ଧାନ୍ ଗଛ୍କେ 25-30 ଦିନ ହେବା, ସେହି ଦିନୁ ଆମେ ଧାନ୍କେ ଯତ୍ନ କରବାର୍ ପ୍ରକ୍ରିୟାଟା ବହୁତ କେତନି କେତେ ବଢ଼ିଯିବା। କାଁ କରି ବେଲେ ଦେଖୁନ୍, ଯେତେବେଲେ ଧାନ୍ ଗଛ୍କେ 25-30 ଦିନ ହେଇଯାଏସି, ସେ ସମିଆନୁ ଗଛ୍ ମାନେ ନିଜର୍ ନିଜର୍ ପିଲ୍ ମାରବାର୍ଟା ଷ୍ଟାର୍ଟ କରସନ୍, ଯେନ୍ଟା କି ଗୁଟେ ଗଛ୍ ଚାରିଟା ପାଞ୍ଚଟା ଗଛ୍ ହେଇପାରସି। ତ ସେ ସମିଆକେ କେତନି କେତେ ତାର୍ ଉପରେ ରୋଗ୍ ପୋକ୍ ଲାଗସନ୍, ଯେନ୍ଟା କି ଯଦି ଆମେ ଠିକ୍ ହିସାବେ ଧ୍ୟାନ୍ ନାଇଁ ଦେଲା ତ ଆମର୍ ପୁରା ନୁକସାନ୍ ହେଇଯିବା ଆଉ ପୁରା କ୍ଷତିରେ ଆପଣ ପଡ଼ିଯିବେ। ତ ସେ ସମିଆକେ ଯଦି ଆମେ ଠିକ୍ ହିସାବେ ଧ୍ୟାନ୍ ଦେମା ତ ଆମର୍ ଫସଲଟା ଭଲ୍ ହେଇପାରବା। ତ ଦେଖୁନ୍, କେନ୍ ହିସାବେ ଆମେ ଟ୍ରିଟମେଣ୍ଟ କର୍ମା, ଗୁଟେ ଗୁଟେ କରି ପୁରା କହେମୁ। ତ ଦେଖୁନ୍ ଆଜ୍ଞାମାନେ, ଯଦି ଆମେ ଆମର୍ ଧାନ୍କେ ଭଲ୍ ହିସାବେ କରବାର୍କେ ଯିମା ବେଲେ ସର୍ବପ୍ରଥମ ଆମକୁ ଧାନ୍ରେ ଥିବା ଲଟା ବୁଦାମାନକୁ ଅଲଗାବାର୍କେ ପଡ଼ବା, ଯେନ୍ଟା କି ପୁରା ସଫା ହେଲେ ଯାଏ ଧାନ୍ ଗଛ୍ ମାନେ ବଢ଼ି ପାରସି, ନାଇଁ ହେଲେ ଚେର୍ ବଢ଼ି ନାଇଁ ପାରେ, ଯେନ୍ଥିର୍ ଲାଗି ଆମର୍ ଫସଲଟା କମି ଯାସି। ତ ସବୁଥିରୁ ପ୍ରଥମେ ଆମେ ଲଟା ବୁଦାକେ ସଫା କର୍ମା, ତାପରେ ଯାଇ ଯେନ୍ଟା କର୍ମା। ତ 2 ନମ୍ବରରେ ଆମର୍ ଧାନ୍କେ ଯେତେବେଲେ 25-30 ଦିନ ହେଇଯାଉଛେ, ସେତାକେ ଆମେ କେନ୍ ହିସାବେ ସାର୍ ପ୍ରୟୋଗ କର୍ମା, ସେ ଉପରେ ବହୁତ ଧ୍ୟାନ୍ ଦେବାର୍ କଥା। କାଁ କରି ବେଲେ ଦେଖୁନ୍, ଇ ସମିଆଟା ହଉଛେ ଧାନ୍ର ବଢ଼ବାର୍ ସମିଆଟା। ଯଦି ଇ ସମିଆକେ ଆମେ ଲେଟ୍ କର୍ମା କିମ୍ବା ଭୁଲ୍ କରିନେମା ବେଲେ ଆମର୍ ଧାନ୍ ଗଛଟା ଠିକ୍ ହିସାବେ ବଢ଼ି ନାଇଁ ପାରେ। ତ କେନ୍ ହିସାବେ ସାର୍ ଦେମା ଦେଖୁନ୍, ଯଦି ଆପଣମାନେ ଇ ସମିଆକେ 2 ନମ୍ବର ଡୋଜ୍ ହିସାବେ ସାର୍ ଦଉଛନ୍, ତ ଆପଣଙ୍କୁ ଏକର ପ୍ରତି 25ରୁ 30 କେଜି ଯାକ ୟୁରିଆ ସାର୍ ଦେବାର୍କେ ପଡ଼ବା। ଆଉ ତାର୍ ସାଙ୍ଗେ ଯଦି ଚାହେଁବେ ଆପଣ କିଛି ପଟାସ୍ ସାର୍ ବି ମିଶେଇ ପାରବେ। ଆଉ ଆମର୍ ଫଟରା ନାଁରେ ଯେନ୍ଟା ଆଏସି, ସେଟା ଏକର ପ୍ରତି 4 କେଜି ଦେବାର୍କେ ପଡ଼ବା। ନାଇଁ ହେଲେ ଟାକ ବଲିକରି ଗୁଟେ ମାର୍କେଟରେ ଆଏସି, ସେଟାକେ 2-3 କେଜି ଏକର ପ୍ରତି ଦେବାର୍କେ ପଡ଼ବା। କେଁ ହେଲା ଯେ ବେଲେ ଇ ଜିନିଷଟା ଆମର୍ ଧାନ୍ରେ ପ୍ରୟୋଗ କଲେ ଆମର୍ ଧାନ୍ରେ କେନ୍ସି ପ୍ରକାରର୍ ଗଣ୍ଠି ପୋକ ଲାଗି ନାଇଁ ପାରନ୍। ତ ଇ ଜିନିଷ୍କେ ପ୍ରୟୋଗ କଲେ କେତନି କେତେ ବଢ଼ିଆ ହେସି। ନମ୍ବର 3ରେ ଯଦି ଆପଣ କେନ୍ସି କିସ୍ମେ ଜମିରେ ସାର୍ ଦେଲା ସମିଆକେ ଫେଟରା କିମ୍ବା ଭିଟାଗୋକେ ଭୁଲି ଯାଉଛନ୍, ତ ଆପଣଙ୍କର୍ ଫିଲ୍ଡରେ ଗଏଁଠ୍ ପୋକ୍ ଲାଗବାର୍ଟା ସୁନିଶ୍ଚିତ ଏ। କାଁ କରି ବେଲେ ଦେଖୁନ୍, ଇ ଫଟରା ଆଉ ଭିଟାଗୋଟା ଆପଣଙ୍କର୍ ଜମିକେ ଆମର୍ ଗଏଁଠ୍ ପୋକ୍ନୁ ସୁରକ୍ଷିତ କରସି। ତ ଯଦି ନାଇଁ ଦେଇ ପାରୁଛନ୍ ବେଲେ ଆପଣ ସ୍ପ୍ରେ ଘଲା କରିପାରବେ। ଲେକିନ୍ ଆଜ୍ଞାମାନେ, କେନ୍ତା କରି ଜାନ୍ମା ଯେ ଆମର୍ ଜମିରେ ଗଣ୍ଠି ପୋକ ବା କାଣ୍ଡ ବିନ୍ଧା ପୋକ ଲାଗିଛନ୍ କି ନାଇଁ ବୋଲି ଭାବୁଛନ୍ ଯଦି, ଆପଣମାନେ ଦେଖୁନ୍, ଇ ଫଟୋରେ ଥିବା ଏନ୍ତା ପ୍ରଜାପତି, ଧଲା ପ୍ରଜାପତି ଯଦି ଆପଣଙ୍କର୍ ଜମିରେ ବୁଲୁଛନ୍, ତ ଆପଣଙ୍କର୍ ଜମିରେ ଗଣ୍ଠି ପୋକ ଲାଗବାର୍ଟା ଷ୍ଟାର୍ଟ ହେଇଗଲେନ, ଯେନ୍ଥିନ୍ କି ଆପଣମାନେ ସ୍ପ୍ରେ କରିପାରବେ। ନମ୍ବର 1ରେ ଆପଣ ସ୍ପ୍ରେ କରିପାରବେ କୋରାଜିନ୍, ଯେନ୍ଟା କି ଢୋଲ୍ ପ୍ରତି 7 ml ଲେଖା। ଯଦି 2 ନମ୍ବରରେ ପ୍ରୟୋଗ କରବାକେ ଚାହୁଁଛନ୍ ବେଲେ କାଲଡନ୍, ଯେନ୍ଟା କି 30 ଗ୍ରାମ ପ୍ରତି ଢୋଲକ। ଆଉ ଗୁଟେ ଅଛେ ଯେନ୍ଟା ଭିଆଗୋ ବୋଲିକରି, ସେଟା ଢୋଲ୍ ପ୍ରତି 10ରୁ 12 ml ଦେଇପାରବେ। ଇ ଜିନିଷ୍କେ ଯଦି ଆପଣ ସ୍ପ୍ରେ କରୁଛନ୍ ଆପଣଙ୍କର ଜମିରେ ବେଲେ ଗଣ୍ଠି ପୋକ୍ ବା କାଣ୍ଡ ବିନ୍ଧା ପୋକ୍ରୁ ରକ୍ଷା କରିପାରବେ। ନମ୍ବର 4ରେ ଯେନ୍ଟା ଅଛେ ଆଜ୍ଞାମାନେ ଦେଖୁନ୍, ଆପଣଙ୍କୁ ଟିକେ କେତନି କେତେ ଧ୍ୟାନ ଦେବାର୍କେ ପଡ଼ବା। କାଁ କରି ବେଲେ ଆପଣ ତ ସବୁ ଯତନ୍ ପାତନ୍ ସାର୍ ଉଷୋ ଦେଇକରି ପୁରା ଫସଲ୍କେ ରେଡି କରିଥିବେ, ଲେକିନ୍ ଇ ଚକଡ଼ା ପୋକ୍ଟା ଲାଗିଗଲେ ଆପଣଙ୍କର ସବୁ ମେହନତଟା ପାନି ପଡ଼ିଯିବା। ଯଦି ଆପଣ ଇ ଚକଡ଼ା ପୋକ୍କେ ଠିକ୍ ହିସାବେ ଧ୍ୟାନ ନାଇଁ ଦଉଛନ୍ ବେଲେ ଆପଣଙ୍କର ପୁରା ଫିଲ୍ଡଟା ପୁଆଲ୍ ହେଇଯିବା ଆଉ ଆପଣ ଆପଣଙ୍କର ଫସଲ୍କେ ଗୁଟେ ବି ଆଦାୟ କରି ନାଇଁ ପାରନ୍, ଯେନ୍ଟା କି ସବୁ ଚକଡ଼ା ପୋକ ଖାଇଯିବେ, ପୁରା ସମ୍ପୂର୍ଣ୍ଣ ଭାବେ ନଷ୍ଟ ହେଇଯିବା। ଯଦି ଆପଣ ଆପଣଙ୍କର ଫସଲ୍କେ ଚକଡ଼ା ପୋକରୁ ରକ୍ଷା କରବାର୍କେ ଚାହୁଁଛନ୍ ବେଲେ ଆପଣ ଇ ଫଟୋରେ ଥିବା ଦେଖିପାରୁଥିବେ, ଇ ପୋକକେ ଦେଖୁଥିବେ। ଯଦି ଆପଣଙ୍କର ଜମିରେ ଇ ପୋକ ଦେଖାଦେଲେ ବେଲେ ସର୍ବପ୍ରଥମ ଆପଣ ଆପଣଙ୍କର ଜମିରେ ପାଣି ଢିଲି ଦେବେ, ଯେନ୍ଟା କି ପାଣି ନାଇଁ ରଖ୍ବେ। ଆଉ ଆପଣ ଇଥିନ୍ ସ୍ପ୍ରେ କରିପାରବେ, ଯେନ୍ଟା ମାର୍କେଟରେ ଆଉଛେ ପେସ୍କାଲନ୍ ନାଁରେ। ଆଉ ଯଦି ଆପଣମାନେ ଇ କେମିକାଲଟା ନାଇଁ ପାଉଛନ୍ ବେଲେ ମାର୍କେଟରେ ସିଜେଣ୍ଟା କମ୍ପାନୀର ଚେସ୍ ନାଁରେ ଗୁଟେ ଆଏସି, ଯେନ୍ଟାର କି କମ୍ପୋଜିସନ୍ ହଉଛେ ପାଇମେଟ୍ରୋଜିନ୍, ସେଟାକେ ଆପଣ ଆନିକରି ଇ ଚକଡ଼ା ପୋକରେ ପ୍ରୟୋଗ କରିପାରବେ, ଯେନ୍ ଦିନ କି ବହୁତ ବଢ଼ିଆ କାମ ଦେସି। ଆଉ ଆପଣଙ୍କର ଫିଲ୍ଡରେ ଯେନ୍ ଚକଡ଼ା ପୋକ୍ ଲାଗିଥିବେ, ସବୁ ମରିଯିବେ। ଆଜ୍ଞା ମାନେ ଦେଖୁନ୍, ଆମେ ଯଦି ଇ ଡାଲୁଆ ଧାନଟା କରୁଛୁଁ ଆଉ ଇ ତିନ୍ ଚାରିଟା ଜିନିଷ୍କେ ଯଦି ଧ୍ୟାନ ନାଇଁ ଦେବାର୍ ବେଲେ ଆମର୍ ଫସଲଟା ପୁରା ନଷ୍ଟ ହେଇଯିବା। ସେଥିର୍ ଲାଗି ବୋଲି ଆମେ ଇ ତିନ୍ ଚାରିଟା ଜିନିଷ୍କେ ଭଲ୍ ହିସାବେ ଧ୍ୟାନ ଦେମା, ଯେନ୍ଥିର୍ ଲାଗି କି ଆମର୍ ଫସଲଟା ବଢ଼ିଆ ହେବା ଆଉ ଦୁଇ ପଇସା ଅଧିକ୍ ରୋଜଗାର କରିପାରମା। ତ ଚାଲୁନ୍ ମିଲମା ଫେର୍ ଗୁଟେ ଭିଡିଓ ତିନ୍। ଯଦି ଆପଣଙ୍କୁ ଇ ଭିଡିଓଟା ଭଲ୍ ଲାଗଲା ତ କମେଣ୍ଟରେ ଜରୁର ବତାବେ, ଆଉ ଯଦି ଆମର୍ ଚ୍ୟାନେଲରେ ଆପଣ ନୂଆ ଅଛନ୍ ତ ଲାଇକ୍ ଆଉ ସବସ୍କ୍ରାଇବଟେ ଜରୁର କରିନେବେ, ଯେନ୍ ଦିନ କି ଆପଣଙ୍କୁ କୃଷି ସମ୍ବନ୍ଧୀୟ ସବୁ ଭିଡିଓ ଜଲ୍ଦି ମିଲି ପାରବା।